4 ଦିନ ହେଲା ଦର୍ଶକ ଆଜ୍ଞା ମାନେ, ନି ଗାଧବାର 4 ଦିନ ହେଲା। ସେ ଶାଲ କତଲି ବି ଆନିଛେ ଆଜ୍ଞା, 15 ଖଣ୍ଡ ଆନିଛେ। ଚ୍ୟାନେଲ କେ ସବେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ କରନ୍। ନୂଆ ହିରୋ। ନୂଆ ହିରୋ ଯମୁନା ମାର ଅଜୟ। ବିଭୂତି ଦା କରବେ ଆର୍ ମତେ ବିହା କରବ ସକାଲେ କେ। ହ୍ୟାଲୋ ଗାଇଜ୍, ସମସ୍ତଙ୍କୁ ମୋର ଜୁହାର ଆଉ ଜୟ ମା ସମଲେଇ। ଆଉ ଆପଣମାନକେ ଆମର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ସ୍ୱାଗତ କରୁଛେଁ। ଆମର ବ୍ଲଗ୍ ଚ୍ୟାନେଲ୍ ହେଲା ନବ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଟା କି ଆମର ନବ ଦା ଚଲାସନ୍, ସେ ପାଖେ ଅଛନ୍ ଏବେ। ଆଉ ଆଜିର ଇଣ୍ଟ୍ରୋ ମୁଇଁ ଷ୍ଟାର୍ଟ କରିଛେଁ। ତ ଆମେ ଆଜି ଆକ୍ଚୁଆଲି ବୋଇଲେ ଯମୁନା ବାହାଲ ନାଟକ ଦେଖି ଯାଉଛୁଁ ଖରିଆର ପଦମପୁରକେ। ଆଉ ଇଟା ଆମେ ଅଛୁଁ ଖରିଆର ଛେଲିଆପଡ଼ା ଛକରୁ କଣ୍ଟାବାଞ୍ଜି ଯିବା ରୋଡ, ଆଉ ଜାଇକା ପାଖାପାଖିରେ। ଆଉ ଏବେ ଅଛନ୍ ନବ ଦା। ତ ହେ ଗାଇସ୍, ଆମେ ଏଟା ଯାଉଛୁଁ ଆଜି ଯମୁନା ବାହାଲ ନାଟ ଦେଖି ଆଉ ପଦମପୁରକେ। ଆଉ ଆକ୍ଚୁଆଲି ବହୁତ ଥଣ୍ଡା ହଉଛେ, ଥଣ୍ଡାରେ ବି ଆମେ ଯାଉଛୁଁ ନାଟ ଦେଖି, ପୁରା ବହୁତ ଥଣ୍ଡା ହଉଛେ। ତ ଆମେ ଆକ୍ଚୁଆଲି ପୁରା ପାଖେ ପଳେଇନୁ ନା, ଆଉ କଥା ବି ନାଇଁ ବାହାରବାର ନା। କଥା ବି ନାଇଁ ବାହାରବାର, ପୁରା ଥରଥରି ହେଇଛେ, ଆଗରେ ମୁଁ ଦେଖ ପୁରା ହାତ ଥରଥରି ହେଇଛେ, ଆଉ ବହୁତ ଥଣ୍ଡା ଲାଗୁଛେ। ତ ଚେହେରା ଦେଖ, କେନ୍ତା ଦିଶଲା। ଏଟା ସକାଳ ତକ୍ ଥିମୁ ବୋଲିକରି ଭାବୁଛୁଁ, କେନ୍ତା ହେବା, ସକାଳ ତକ୍ ରହିପାରମୁ କେନ୍ତା ଯେ। ତ ଚାଲନ୍, ଏବେ ଆମେ ଯାଇକରି ଆମର୍ ନାଟ ପାଖକେ ଯାଇକରି ଆପଣମାନକେ ଦେଖଉଛେଁ, କାଣା କାଣା କେନ୍ତା କେନ୍ତା ହଉଛେ ହେନ ଯେ। ଆଉ କେତେ ଲୋକ୍ କାଣା ଜମବେ, ଥଣ୍ଡା ଦେଖମୁ, ଥଣ୍ଡା ଦେଖମୁ। ହାଏ। ବେଲେ ଆକ୍ଚୁଆଲି ଥଣ୍ଡା ତ ଏନ୍ତା ହଉଛେ ଯେ ମୋର୍ ପାଖେ ତ ଲୋକ୍ ଆସବେ କି ନାଇଁ ଯେ ମୋକେ ଡାଉଟ୍ ଲାଗୁଛେ ବେଲେ। ନବ ଦାଦା ମାନେ ନାଇଁ ଜାନବାର୍ କେ ହୋ, ଯମୁନା ବାହାଲ। ଯମୁନା ବାହାଲ, ଯମୁନା ବାହାଲ ଲାଗି ଆକ୍ଚୁଆଲି କଥା ନାଇଁ ମୁଇଁ। ହଁ। ବାକି ଥଣ୍ଡା ବି ବହୁତ ହଉଛେ ହେଲା। ତ ଥଣ୍ଡା ଦେଖମା ଆକ୍ଚୁଆଲି। ଯମୁନା ବାହାଲ କେ କେତେ ଲୋକ୍ ଭଲ୍ ପାସନ୍ ଯେ ଆଜି କେତେ ଜଣା ପଡ଼ବା ଆକ୍ଚୁଆଲି। ବେଲେ ଯେନ୍ ମାନେ ଯମୁନା ବାହାଲ ନାଟକ ବେଲେ ଭଲ୍ ପାସନ୍, ତ ଗ୍ୟାରେଣ୍ଟି ଦେଖିବା ଏକା ଥଣ୍ଡାରେ ବି। ଆମେ ତ ଭଲ୍ ପାଏସୁଁ। ଆମେ ତ ଭଲ୍ ପାଏସୁଁ, ଆମେ ତ ଫେଭରେଟ୍ ନାଟକ, ମୋର ଫେଭରେଟ୍ ନାଟକ। ଯମୁନା ବାହାଲ। ତ ଆମେ ଯାଉଛୁଁ ଏଟା, ଯେତେ ବି ଥଣ୍ଡା ଲାଗୁ, ଆଜି କେତେ ବଜେ ଥିମୁ? ସକାଳ ତକ୍। ସକାଳ ତକ୍ ପାରମୁ ତ। ସକାଳ ତକ୍ ଥିମୁ ଆଉ ଚିନୁ ଦାଦା ସାଙ୍ଗେ ଟିକେ ଭେଟମୁ ଆଉ ଟିକେ ବ୍ଲଗ୍ ବନାମୁ। ହଁ, ତାଙ୍କର ବ୍ଲଗରେ ବି ଆସବାର ଖୁବ୍ ଇଚ୍ଛା ଅଛି। ଆମର ବ୍ଲଗରେ ବି ସେମାନକେ ଆନମୁ, ତ ବହୁତ ମଜା ଲାଗବା ଟିକେ ଆଉ ତ ଥା ଭିଡ଼ିଓ ଥି। ହଁ, ଇନ ଆମକୁ ବୋର୍ ନାଇଁ କରୁନା, ଭାଗୁନା। ବୋର୍ ନାଇଁ କରୁନା, ଚାଲ ଯିବା, ଚାଲ ଯିବା, ଚାଲ। ହଁ, ଟାଟା। ତ ଏବେ ଆମେ ପହଞ୍ଚି ସାରିଛୁଁ ପଦମପୁରକେ, ଆଉ ନାଟ ପାଖକେ ବି ପଲେଇ ଆସ୍ନୁ। ଏବେ ଆମେ ପେଣ୍ଟିଂ ରୁମ୍ ଆଡ଼କେ ଆସିଛୁଁ, ଆଉ ଆମେ ଏବେ ଭେଟନୁ ବିଭୂତି ଦାକେ। ବିଭୂତି ଦା, ଯେନ୍ କି ଆମର ନାଟକର ମେନ୍ ହିରୋ। Main hero. ଏଟା ଦେଖି ପାରୁଥିବେ। ବିଭୂତି ଦା, ଟିକେ କହ କିଛି। ଦି ପଦ କହ ଆମର ଦର୍ଶକ ଲାଗି। ଆଉ ଦର୍ଶକ ବନ୍ଧୁ, ଥଣ୍ଡା ତ ବେଶୀ ଲାଗୁଛେ, ଆରୁ ଆପଣମାନେ ବି ଟିକେ ଆଜି ଲାଇଭ୍ ଚଲା ହେବା ଟିକେ ଦେଖିବେ। ଆଉ କେନ୍ ଚ୍ୟାନେଲ୍ ଚାଲବା? ତମର ଚ୍ୟାନେଲ୍ ଚାଲବା। ନବ ଚାଲବା। ତ ଆଉ ଏଟା ଆକ୍ଚୁଆଲି ବୋଇଲେ କେନ୍ ଉପଲକ୍ଷେ ହଉଛେ? ଏଟା ଲକ୍ଷ୍ମୀ ପୂଜା। ଲକ୍ଷ୍ମୀ ପୂଜା ନା? ଆଉ କାଇଁ ଗଲେ ଆମର ଚିନୁ ଦା ମାନେ? ଚିନୁ ଦା ମାନେ ଏବେ ପେଣ୍ଟିଂ ହଲ୍ ନେ ଅଛନ୍, ଏବେ ରେଡି ହଉଛନ୍। ଇଆଡ଼େ ଏଟା ପେଣ୍ଟିଂ ରୁମ୍ ଅଛେ। ଦେଖିପାରୁଥିବେ। ଦେଖିପାରୁଥିବେ, ଏ ଭିତରେ ନେ ପେଣ୍ଟିଂ ଚାଲିଛେ। ତ ଚାଲନ୍ ଭିତରକେ ଟିକେ ଯାଇକରି ଦେଖମା କାଣା କାଣା କରୁଛନ୍ ଯେ। ଏବେ ଆମେ ପେଣ୍ଟିଂ ରୁମ୍ ସାମ୍ନାନେ ଅଛୁ ଏଟା। ଆଉ ଏଟା ଚିନୁ ଦା ବ୍ୟାଗ୍ କାଣା ଧରଲେ ଆର୍ ବାହାରଲେ ନା? କାଣା ଅଛେ ବ୍ୟାଗ୍ ନେ? ଏଟା ସାପ, ସାପ ଅଛି ଏଠି, ସାପ। ସାପ ଧରୁଆ, ସାପ ଧରୁଆ ବି ଗଲ ନା? ଆଉ ଚିନୁ ଦା, ଆପଣକେ ଆମେ ସ୍ୱାଗତ କରୁଛୁ ଆମର ନବ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। ନବ ଭାଇକେ, ରଞ୍ଜନ ଭାଇକେ, ସବୁ ଲୋକକେ ବହୁତ ବହୁତ ଧନ୍ୟବାଦ। ଯାହା ବି ହଉ, ପ୍ରୋଗ୍ରାମ ତ ଆସୁଛନ୍, ଫେର୍ ଆମର ପର୍ସନାଲ ପ୍ରୋବ୍ଲେମ, ଇଆଡ଼େ ଅନ୍ଧାର ହଉଛେ, ଏ ବାଟେ ଦେଖା। ଆକ୍ଚୁଆଲି ଆମର ଯେନ୍ଟା ପର୍ସନାଲ ପ୍ରୋବ୍ଲେମ ହେଲା କାଣା ଛୋଟିଆ ମୋଟିଆ, ଯାହା ବି ଛୋଟିଆ ମୋଟିଆ ନାଇଁ, ବହୁତ ବଡ଼ ବଡ଼ ଜିନିଷରେ ନବ ଭାଇ, ରଞ୍ଜନ ଭାଇ ଆମକେ ହେଲ୍ପ କରୁଛନ୍। ହେଦିନେ ମୁଇଁ ଭ୍ଲଗରେ ବାଧ୍ୟ ହେଇକରି କହୁଛେ, ମତେ ନିଜକେ ନିଜେ ଏତ୍କି ଖରାପ ଲାଗୁଛେ। ନବ ଭାଇକେ, ସରି, ଆମର ରଞ୍ଜନକେ ପଚାରଲି, ମକେ ଗୋଟେ ଜାଗା ଛାଡ଼ି ନେଲେ, ତ ଇନୁ କେତେ କିଲୋମିଟର ବଏଲା, 30 କିଲୋମିଟର ଖଣ୍ଡେ ହେବା ବଏଲେ, ମୁଇଁ 200 ଟଙ୍କାର ତେଲ ଭରିଦେଲି। ବାକି ସେ ଜାଗା 600 ଟଙ୍କାର ତେଲ ପଡୁଥିବା ଫ୍ରେଣ୍ଡ। ଆକ୍ଚୁଆଲି ପୁରା ଏଡ଼େ ବଡ଼ ଘାଟି, ଆପଣମାନଙ୍କୁ ମୋର ଭ୍ଲଗରେ କହିବି ଥିଲି, ସେଟା ପାଟଧରା ନିକେ? ହଁ, ପାଟଧରା, ପାଟଧରା, ସେ ଘାଟିକେ। ତାପରେ ରଞ୍ଜନ ଏକଲା ଆସଲା ସେ ରାସ୍ତାରେ, ମକେ ତ ନିଜକେ ବହୁତ ଖରାପ ଲାଗଲା ଯେ ଗୋଟେ ଛୋଟିଆ ପିଲାକେ ମୁଇଁ ଧରିକିନା ଗଲି, ଏଡ଼କି ବଡ଼ ଜାଗାକେ, ଏନ୍ତା ଜାଗାରେ ଏକଲା ଛାଡ଼ିଦେଲି। ଦିଲ ସେ, ଦିଲ ସେ ଭାଇ। ଯେ ଗଲା ବେଲେ ମୁଇଁ ଚଲୁଥିଲି, ଡର ଲାଗୁଥିଲା କେନ୍ତା? ଡର ହେ ଜିନିଷ ଲାଗି ଡର ନାଇଁ ଲାଗୁଥାଇ। ଆମେ ଗଲା ବେଲେ ତମେ ଏକଲା ରିଟର୍ନ କରବା କଥା ମୁଇଁ ଭାବି କରି ଡରୁଥିଲି। ଆଚ୍ଛା, ଚଢ଼ ବେଲେ ଡର ଲାଗି। ହେ ଜିନିଷ ନାଇଁ, ତମେ ଅଛ, ରଞ୍ଜନ ଭାଇ ଅଛନ୍, ଯାଣା ହେଲେ ବି କାଣା କିଛି ପ୍ରୋବ୍ଲେମ ନାଇଁ। ଆଉ ଯାହା ବି ହଉ, ନୂଆପଡ଼ା ଡିଷ୍ଟ୍ରିକ୍ଟର ସବୁ ଦର୍ଶକ ବନ୍ଧୁ, ତାପରେ ଯେତ୍କି ଆମର୍ ନବ ଭାଇ, ତାପରେ ରଞ୍ଜନ ଭାଇ, ଏଟା ତ ଆମର୍ ହୃଦୟର ବ୍ୟକ୍ତି ମାନେ ବୋଲନ, ଆମର୍ ଦିଲ୍ ଭିତରେ ଏନ୍ତା କରି ବୋଲେ ଜାଗା ଆବରି ଦେଇଛନ୍ ବୋଲେ କିଏ ଆସବି ବୋଲେ ବି କାହାକେ ନାଇଁ କମେ। ଠିକ୍ ଅଛେ ନବ ଭାଇ, ମୁଇଁ ଆସି, ଏବେ ପ୍ରୋଗ୍ରାମ ଆରମ୍ଭ ହଉଛେ। ଇଆଡ଼େ ହୁରା ଆରମ୍ଭ କଲେ ନା, ଜଲଦି ପ୍ରୋଗ୍ରାମ ଆରମ୍ଭ କର, ପିଲା ଛୁଆ ଶୋଇବେ ନା ବୋଲୁଛନ୍। ମୁଇଁ ଆରମ୍ଭ କରି ଯେସି ପ୍ରୋଗ୍ରାମ। ଠିକ୍ ଅଛେ, ଆମେ ବି ଆସୁଛୁ। ଆଉ ଆକ୍ଚୁଆଲି ଟା ଏବେ ଆମେ ଚିନୁ ଦା ସାଙ୍ଗେ କଥାବାର୍ତ୍ତା ହେନୁ, ଆଉ ବହୁତ ମଜା, ବୋଇଲେ ବହୁତ ଭଲ୍ ଲାଗଲା ତାର୍ ସାଙ୍ଗେ କଥା ହେଇକରି। ଆଉ ଏବେ ନାଟ ଆରମ୍ଭ ନାଇଁ ହେବାର୍ ତାଲ୍, ନାଟ ଆରମ୍ଭ ଟିକେ ପରେ ଆରମ୍ଭ ହେବା। ଆଉ ଚାଲ, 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 ଚାଲ। ଆଜି ଆକ୍ଚୁଆଲି ଆମର୍ ସୂର୍ୟା ଭାଇ ଆମର୍ ବ୍ଲଗିଂ ଷ୍ଟାର୍ଟ କଲେ ମୋର୍ ଚ୍ୟାନେଲର। ତ ସୂର୍ୟା ଭାଇ, କ୍ୟା ଏଇଠି କଥା ହଉଛେ ହୋ। ତ ଆଉ ଟିକେ ପରେ ଷ୍ଟାର୍ଟ ହେଇଯିବା ନାଟ, ତ ଦେଖବେ ଆଉ ବହୁତ ଭଲ୍ ଲାଗ୍ବା ନାଟ। ଆଉ ଆପଣମାନେ ଜାଣିଥିବେ ପୁରା ନାଟ୍ୟ ଜଗତରେ ଫେମସ୍ ନାଟ ଯେନ୍ଟା କି ଯମୁନାବାହାଲ ନାଟକ, ଆଉ ବହୁତ ଭଲ୍ ଲାଗ୍ସି, ଆପଣମାନେ ଦେଖିଥିବେ। ତ ଷ୍ଟାର୍ଟ ହେଲେ ଆପଣଙ୍କୁ ଦେଖାବି ନାଟ। ଆଉ ବହୁତ ଥଣ୍ଡାରେ ବି ଟିକେ କଥା ବି ନାଇଁ ଭାବବାର ଆକ୍ଚୁଆଲି, କାଣା କହିବି କାଣା ନାଇଁ ସେଟା। ତ ଚାଲ ଯିମା। ଆଉ ଫ୍ରେଣ୍ଡସ୍, ଦେଖିପାରୁଥିବେ ବହୁତ ଭିଡ଼ ହେଇଗଲାନ। ଆଉ ଆକ୍ଚୁଆଲି ଏଇ ପଦମପୁରରେ ଏଟା ଲକ୍ଷ୍ମୀ ପୂଜା ଉପଲକ୍ଷେ ନାଟ ହଉଛେ। ଆଉ ବହୁତ ଲୋକ ଜମୁଛନ୍, ବୋଇଲେ ଜମଲେ ନା, ଦେଖିପାରୁଥିବେ ଥଣ୍ଡାରେ ବି ବହୁତ ଲୋକ ଆସୁଛନ୍। ଆଉ ଷ୍ଟାର୍ଟ ନାଇଁ ହେବାର୍ ନାଟ, ଟିକେ ପରେ ନାଟ ଷ୍ଟାର୍ଟ ହେଇଯିବା। ଆମର ଚିନୁ ଦା ଏଟା ସେଟିଂ ଫେଟିଂ କରୁଛନ୍ ତାଙ୍କର ସାମାନ ପତର ମାନେ। ତ ଫାଇନାଲି ଗାଇସ୍, ଆଜି ମୁଇଁ ସ୍ୱାଗତ କରୁଛେ ଆପଣମାନକେ ଆମର ନବ ଅଫିସିଆଲ ବ୍ଲଗ୍ସରେ, ଯେନ୍ଟା କି ଆମର ଦାଦା ଯେନ୍କି ଆଜି ଆମର ନାଟକ ପ୍ରୋଗ୍ରାମ ଦେଖି ଆସିଛନ୍ ଏତେ ଦୂରକେ। ତାକର ଗାନୁ ଖୁବ୍ ନେଲେ ବି 12-13 କିଲୋମିଟରନୁ ଆଜି ଦେଖି ଆସିଛନ୍, 10 କିଲୋମିଟର କେ, 10 କିଲୋମିଟରରୁ ଏତ୍କି ଶୀତରେ ଆମେ ତ ନାଟ କରବା ଲୋକେ ଭିଡ଼ ପଡ଼ି ଯାଉଛେ, ବାକି ଦେଖି ଆସିଛନ୍, ସେ ଲାଗି ବି ସେମାନକେ ତ ବହୁତ ବହୁତ ଧନ୍ୟବାଦ ହେ। ଆଉ ବ୍ଲଗ୍ ବି ବନଉଛନ୍ ଆଜି, କାଲକେ ଅପଲୋଡ ବି ହେଇଯିବା ଆମର ବ୍ଲଗ୍। ତ ଆପଣମାନକେ ବିଶେଷ ବିଶେଷ ଅନୁରୋଧ ହେ କି ଆମର ଯେନ୍କି ନବ ଅଫିସିଆଲ ବ୍ଲଗ୍ ଚ୍ୟାନେଲ୍ ଅଛେ, ତାକେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, କମେଣ୍ଟ କରନ୍। ଆଉର୍ ବି ଯଦି ଏନ୍ତା ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରୁଥିବ ବେଲେ ଯେନ୍ତା ଯେ ଆମର୍ ନବ ଦାଦାକେ ଉତ୍ସାହିତ ଲାଗ୍ବା ଆର୍ ବି ବେଶୀ ବ୍ଲଗ୍ ବନାବା ଲାଗି, ସବୁଦିନ ବ୍ଲଗ୍ ଅପଡେଟ୍ ଦେବେ। ଯେନ୍ ମାନେ କି ତାକର ସବସ୍କ୍ରାଇବ୍, କେତେ ସବସ୍କ୍ରାଇବର ବ୍ଲଗ୍ ଚ୍ୟାନେଲ୍? ଆର୍ ଗୋଟେ 3.5। ତାକର ଦୁଇଟା ଚ୍ୟାନେଲ୍ ଅଛେ, ନବ କ୍ରିଏସନ୍ ମାରଲେ ବି ଗୋଟେ ଆସବା, ଆଉ ନବ ଅଫିସିଆଲ ବ୍ଲଗ୍ ମାରଲେ ଗୋଟେ ଆସବା। ତ ଭଲ୍ ଭଲ୍ ଚ୍ୟାନେଲ୍, ଭଲ୍ ଭଲ୍ ଭିଡିଓ ମାନେ ଛାଡ଼ସନ୍ ତାକର ଚ୍ୟାନେଲ୍ରେ। ସବୁ ନାଟକର ଭିଡିଓ ଦେଖବାକେ ପାଇବେ, ଯେନ୍ ମାନେ କି ନାଟ୍ୟ ପ୍ରେମୀ ହେ। ତ ଯେନ୍ ମାନେ କି ନାଟ୍ୟ ପ୍ରେମୀ ମାନେ ନାଟକ ଦେବାକେ ପସନ୍ଦ କରସନ୍, ସେମାନେ ତ ନିହାତି ଭାବରେ ଗୋଟେ ଗୋଟେ ସବସ୍କ୍ରାଇବ୍ କରିଥିବେ, କାଏଁ ଯେ କି ସବୁ ନାଟର ଭିଡିଓ ଏଇ ଚ୍ୟାନେଲ୍ରେ ଦେଖି ପାରବା। ପୁରା। ପୁରା ସିଓର ହେ। ଆଉ ଆମର ଧନଞ୍ଜୟ ଦା ବି କାଣା କହେବେ? ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଯମୁନା ବାହାଲ କଳାକାର ଧନଞ୍ଜୟ ପାତ୍ର, ନବ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ପ୍ରଥମ ଥର ଲାଗି ଆସିଛେଁ। ଆଉ ଆମର ସ୍ୱାଗତ ଜଣାଉଛୁଁ କି ତାଙ୍କର ଚ୍ୟାନେଲ ଗ୍ରୋଥ୍ ହଉ, ଆପଣମାନଙ୍କର ସହଯୋଗ ହେଲେ ନିଶ୍ଚୟ ଭାବରେ ଗ୍ରୋଥ୍ ହେବା, ଆଉ ନିଶ୍ଚୟ ଭାବରେ ତାଙ୍କର ଡେଭଲପ୍ ହେବା। ତେଣୁ ସମସ୍ତଙ୍କୁ ଅନୁରୋଧ, ଆମର ଲାଗି ଖାସ କରି ତାଙ୍କର ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ଚ୍ୟାନେଲକେ ବେଲ୍ ଆଇକନ୍ ଦବାଇବାଟା କେବେ ବି ନାଇଁ ଭୁଲବେ। ଆଉ ଗୋଟେ ଜିନିଷ ଯେତ୍କି ବି କହିବି, ସବୁ ୟୁଟ୍ୟୁବ୍ ଚ୍ୟାନେଲ ଯେନ୍ଟା କି ଆମର ନୂଆପଡ଼ା ଭାଇମାନେ ସବୁବେଲେ କଳାକାରକେ କେନ୍ତା କରି ଉତ୍ସାହିତ କରବା ଲାଗି ସବୁ କଳାକାର ସାଙ୍ଗେ ଯାଇକରି ଭେଟସନ୍, ସବୁ କଳାକାରର ମନକେ କିଣି ନେସନ୍। ଆଉ ମୁଇଁ ତ ଖାସ କରି ଧନ୍ୟବାଦ ଦେବି କି ୟୁଟ୍ୟୁବ୍ ଚ୍ୟାନେଲର ଯେତ୍କି ବି ସବସ୍କ୍ରାଇବର ଅଛନ୍, ଆର୍ କାରଣ ସେମାନକେ ବି ସେମିତି ସପୋର୍ଟ ଦଉଛନ୍, ଆମକେ ଯେନ୍ତା ଆପଣମାନଙ୍କର ପାଖରେ ପହଞ୍ଚେଇବା ଲାଗି ସଦାବେଳେ ପ୍ରୟାସ କରୁଛନ୍, ସେ ଭଳିଆ ପ୍ରୟାସ ଜାରି ରହିଥାଉ। ଆଉ ଏତ୍କି କହିକରି ଆପଣମାନଙ୍କ ଠାରୁ ବିଦାୟ ନଉଛେ। ଭାଇ ଚ୍ୟାନେଲକେ ନିଶ୍ଚୟ ସବସ୍କ୍ରାଇବ୍ କରବେ। ବହୁତ ଧନ୍ୟବାଦ। ଏଟା ଏବେ ପେଣ୍ଟିଂ ରୁମରେ ଅଛୁ, ଆଉ ଯେନ୍କି ମୁସ୍କାନ, ଯମୁନା ବାହାଲର ଷ୍ଟାର, ଯେନ୍ଟା କି ଷ୍ଟାର ଦାସୀ, ତ ତାକର୍ ସାଙ୍ଗେ ଟିକେ କଥା ହେମା। ତ ଆଜି ମୁସ୍କାନ ବହୁତ ଖୁସି ଅଛନ୍, କେନ୍ ଜାନତ, ଏଥିକି ବହୁତ ପଇସା ପାଇଛନ୍ ସେମାନେ, ପୁରା ପଦମପୁରର ଲୋକ, ସବୁ ଲୋକ ତାଙ୍କେ ପିଙ୍ଗ ମାରିଛନ୍, ଆଉ ବହୁତ ସାରା ପଇସା ପାଇଛନ୍। ତ ତାଙ୍କର୍ ଠୁ ଟିକେ ଶୁନମା। ତ ହାଇ ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ମୁଇଁ ଆପଣମାନଙ୍କ ପ୍ରିୟ ଜଣାଶୁଣା କଳାକାର ମୁସ୍କାନ। ମୁଇଁ ଯମୁନା ବାହାଲ ନାଟକରେ ଦାସୀ ଭୂମିକାନେ ଅଛେଁ। ଆଜି ଆମେ ନାଟ କରୁଛୁଁ ପଦମପୁର ଖଡ଼ିଆ। କାଣା କହିମି, ଗାଁ ପ୍ରୋଗ୍ରାମ ବହୁତ ଭଲ ଲାଗୁଛେ। ତମକେ କେନ୍ତା ଲାଗୁଛେ? ବହୁତ ଭଲ ଲାଗୁଛେ। ବାକି ଥଣ୍ଡା ଖୁବ୍ ଲାଗୁଛେ। ଥଣ୍ଡା ଖୁବ୍ ଲାଗୁଛେ। ଆମର ପେଣ୍ଟିଂ ରୁମ୍ ବି ଥଣ୍ଡା ବହୁତ ଲାଗୁଛେ। ଏତେ ଭଲ ପେଣ୍ଟିଂ ରୁମ୍ ଗୋଟେ ଦେଇଛନ୍, ବାକି ଫିର୍ ବି ଭଲ ଲାଗୁଛେ ଯେ କାଁ କରବ, ଥଣ୍ଡା ତ ଲାଗୁଛେ, ଥଣ୍ଡା ସିଜନ ହେ। କାଲକେ ଆମର ପ୍ରୋଗ୍ରାମ କେନ୍ ଅଛେ? କାଲକେ ଆମର ପ୍ରୋଗ୍ରାମ କେନ୍ ଅଛେ? କାଲକେ ଆମର ପ୍ରୋଗ୍ରାମ ଅଛେ ସିନାପାଲି, ଜାମପାଲି ନ ଅଛେ। ଯେତେ ବି ଆଖେ ପାଖେ ଦର୍ଶକ ଅଛନ୍, ଦେଖି ଆସବ। ଦେଖି ଆସବ, ଖୁବ୍ ମଜା କର୍ମା, ଏନ୍ଜୟ କର୍ମା, ମସ୍ତି କର୍ମା। ବିଭୂତି ଦାସ କଥା ଆମର ଟିକେ ବିପଦ। କାଣା କହେସନ୍, ତମର ୟୁଟ୍ୟୁବ୍ ଚ୍ୟାନେଲ ନା? ନବ ଅଫିସିଆଲ ବ୍ଲଗ ଆଉ ନବ କ୍ରିଏସନ ଦୁଇଟା ଅଛି। କାଣା? ଏଟା ନବ ଅଫିସିଆଲ ବ୍ଲଗ ରେ ଏଟା ହେବା, ଆଉ ନବ କ୍ରିଏସନ ଅଛେ। ବ୍ଲଗ, ହଁ, ନବ ଅଫିସିଆଲ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲକେ ସବେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, ଘଣ୍ଟି ବଜାବାର କେବେ ନି ଭୁଲବେ। ସମସ୍ତଙ୍କୁ ମୋର କସମ। ମୁସ୍କାନର କସମ। ବଜେଇ ଦିଅ ଘଣ୍ଟି। ଘଣ୍ଟି ବଜାଅ। ତ ଚାଲ। ଯମୁନା ବାହାଲର ନୂଆ ହିରୋ ସୂର୍ୟା ଭାଇ, ଭାଇ, ହେ କର, ହେ କର। ଆପଣମାନଙ୍କର ଅତି ପ୍ରିୟ ନାଟକ, ଆପଣମାନଙ୍କର ମନ ପସନ୍ଦର ନାଟକ, ଯମୁନା ବାହାଲ ନାଟକ, ମାମୁଁ ଭାଙ୍ଗିଦେଲା ସୁନା ସଂସାର, ସେନାପତିର କୂଟଚକ୍ରାନ୍ତ ବା ଭାଇ ଭାଇ ଯୁଦ୍ଧ। ପ୍ରିୟ ଦର୍ଶକ ବନ୍ଧୁ, ଯାତ୍ରା ଶ୍ରୀ ମହାକାଳେଶ୍ୱରର ପ୍ରତ୍ୟେକଟି ମଞ୍ଚ ଭଳି ଆଜିର ମଞ୍ଚ ମଧ୍ୟ ହାଉସଫୁଲ, ଅଡିଟୋରିୟମ ଫୁଲ, ଷ୍ଟାଡିୟମ ଫୁଲରେ ଆଗେଇ ଚାଲିଛି ଆପଣମାନଙ୍କର ଅତି ପ୍ରିୟ ନାଟକ ମାମୁଁ ଭାଙ୍ଗିଦେଲା ସୁନା ସଂସାର, ସେନାପତିର କୂଟଚକ୍ରାନ୍ତ ବା ଭାଇ ଭାଇ ଯୁଦ୍ଧ। ପ୍ରିୟ ଦର୍ଶକ ବନ୍ଧୁ, ଯାତ୍ରା ଶ୍ରୀ ମହାକାଳେଶ୍ୱର ପ୍ରତି ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ସ୍ନେହ ଓ ଶ୍ରଦ୍ଧା ସଦା ସର୍ବଦା ଏମିତି ରହିଥାଉ। ନମସ୍କାର, ଜୟ କଳା, ଜୟ କଳାକାର। ଏବେ ଯମୁନା ବାହାଲ ନାଟକର ଏଟା ସରଲା ଆଉ ସକାଳ ପେଇଗଲା, ପୁରା 6 ବାଜିଗଲା। ଆଉ ଦେଖ, ବହୁତ ସାରା ୟୁଟ୍ୟୁବର ମାନେ ଆସଛନ୍, ଯେନ୍ଟାକି ସବୁ ଲୋକ ଦେଖ, ସବୁ ଲୋକ ବ୍ଲଗ ବନଉଛନ୍, ସବୁ ଲୋକ ଏଟା, ଯେନ୍ଟାକି ସବୁ ୟୁଟ୍ୟୁବର ଆସଛନ୍। ଆମର ଡି ରଞ୍ଜନ ଭାଇ ଆଉ ଫିରୋଜ ଅଫିସିଆଲ ହିରୋଇନ ଆଉ ଆମର ଦାଦା ସୁରସଂଗ୍ରାମ ଏଣ୍ଟରଟେନମେଣ୍ଟ ଆଉ ରଣା କମ୍ପ୍ୟୁଟର ଆଉ ତାଙ୍କର ଏଇଟା ଗଲା ଦୁଇଟା ୟୁଟ୍ୟୁବରକେ ଭେଟଲୁ। ଏଇଟା ଆରବି ୱାର୍ଲଡ, ମାନେ ରମନ ଦୁରିଆ ୟୁଟ୍ୟୁବ ଚ୍ୟାନେଲ, ତାପରେ ଷ୍ଟାର କଳାକାର, ତାପରେ ଏବେ ଆଉ ଗୋଟେ ୟୁଟ୍ୟୁବର ହେବା ଲୁକି। ଏ ଦେ, ଦେ, ଆସ, ଅମରପାଲି ଅଛେ ତା। ଏଇଟା ଗୋଟେ ଅଫିସିଆଲ ନା ଆର୍ କାଣା କହିବି ତା? ମିଲନ ସିଂ କଲେ କେନ୍ତା ଭଲ ଲାଗଲା କେଁ? ନି କରବାର ତାହେଲେ କେନ୍ତା ସମୟ? ନୂଆ ହିରୋ, ଯମୁନା ବାହାର ନୂଆ ବିଭୂତି। ମିଲନ ସିଂ ବିଭୂତି ଦା କରବେ ଆର୍ ମତେ ବିହା କରବ ସକାଲେ କେ। ଜୋର ଚାଲିଲା ବੜਾ, ଜୋର, ଜୋର। ରଣା କମ୍ପ୍ୟୁଟର। ଜୋର ନା, ଜୋର ନା ଦେ। ଓ, ଜୋର ଦାଦା। ଜୋର ନା? ଫଟୋ ଘିଚ ମାରିଥିଲା ଆରୁ ଭାଗୁଛ ନା। ଆମର ସୂର୍ୟା ଭାଇ କି ନୂଆ ହିରୋ। ଚା ଦିଆଲା ଦିଆକ ଲାଗି। ଭେଟେ ଟିକେ ମାଡ଼। ହାତ ଦେଖେ ଦୁଖୁଛେ ନା? ଓ, ଦେଖୁଛ? ହେନେ କେ ବୋଲକେ ତମକେ ଭାବୁଛ। ଠିକ ଅଛେ। ଆଜି ତ ବହୁତ ସୁନ୍ଦର ମଜା ମସ୍ତି ହେଲା, ଭିଡିଓ ବହୁତ ସୁନ୍ଦର ହେଲା। ଫାଇନାଲି ଆମର୍ ନାଟ ଏବେ ଏଣ୍ଡ ହେଲା। ଆଉ ଦେଖିପାରୁଥିବେ, ଷ୍ଟେଜରୁ ସବୁ ସାମାନ କାଢ଼ି ଦେଲେ ନା। ଆଉ ଇଆଡ଼େ ଅଛନ୍ ଆମର୍ ନବଦା, ଯେନ୍ କି ନବ ଅଫିସିଆଲର ଓନର, ଆରେ କ୍ରିଏଟର, ମହାଜନ, ମହାଜନ। ଆଉ ଆଜି ତ ଯମୁନା ବାହାଲ ନାଟରେ ପୁରା ଧମାଲ ହେଇଗଲା। ଆଉ ୟୁଟ୍ୟୁବର କେତେ ଆସିଥିଲେ? ପାଞ୍ଚଟା, ଛଅଟା ପାଖାପାଖି ୟୁଟ୍ୟୁବର ଆସିଥିଲେ। ଆଉ ଇଆଡ଼େ ଗୋଟେ ଅଛନ୍ ଦାଦା, ହାଏ କରିଦିଅ। କେନ୍ ଚ୍ୟାନେଲ ତମର? କେନ୍ ଚ୍ୟାନେଲ ତମର? ଷ୍ଟାର କଳାକାର। ତାଙ୍କ ଚ୍ୟାନେଲର ନାଁ ଆଉ ସବସ୍କ୍ରାଇବ ବି କରିଦେବ। ଆର୍ ଯମୁନା ବାହାଲର ନାଟକ A to Z total video blog ବି ଆସବା ପୁରା। ଆଉ ଆର୍ ବି ଯେନ୍ ନାଟ ବୋଲବ ସେ ନାଟକେ ଆମେ ଚେଷ୍ଟା କର୍ମା ଦେବା ଲାଗି ୟୁଟ୍ୟୁବ ଚ୍ୟାନେଲରେ ଅପଡେଟ୍, ପୁରା ନ୍ୟୁ ନ୍ୟୁ ନାଟ ମାନେ ଦେମା। ତ ଆଉ ଇଆଡ଼େ ଗୋଟେ ଅଛନ୍, ଏଇଟା ଗୋଟେ ସବସେ ବଡ଼ ୟୁଟ୍ୟୁବର ଗୋଟେ। ନମସ୍କାର। ଦେଖନ୍। ଆଉ ଆଜ୍ଞା, ସମସ୍ତଙ୍କୁ ନମସ୍କାର। ମୋର୍ ନାଁ ରମନ ଦୁରିଆ, ରମନ ଦୁରିଆ ୟୁଟ୍ୟୁବ ଚ୍ୟାନେଲ। ସର୍ଚ୍ଚ କରବ ଆରୁ ସବସ୍କ୍ରାଇବ କରବ ବୋଲ। ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। ଆଉ ଦାଦାର ଚ୍ୟାନେଲ କାଣା କି? ନବ ଅଫିସିଆଲ। ନବ ଅଫିସିଆଲ ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ସେୟାର କରବେ ବହୁ ମାତ୍ରାରେ। ଆଉ ଡି ରଞ୍ଜନ ନା? ଡି ରଞ୍ଜନ କ୍ରିଏସନକେ ବି ଲାଇକ୍ କରବେ, ସବସ୍କ୍ରାଇବ କରବେ ବହୁ ମାତ୍ରାରେ। ଆଉ ଯମୁନା ବାହାଲର ନାଟ କଣ୍ଟିନ୍ୟୁ ଏପିସୋଡ ବାଇ ଏପିସୋଡ ଆସବା ସବୁ ଚ୍ୟାନେଲରେ। ଠିକ୍ ଅଛି ଦାଦା, thank you. ନମସ୍କାର। ଆଉ ଇଆଡ଼େ ଦେଖିପାରୁଥିବେ, ଆଜି କାହା ପିଟିଲେ ହୋ? ଆମ ରାନୀକେ ଆଉ ମାମୁକେ। ମାମୁକେ। ବହୁତ ମାଡ଼ ହେଇଛେ, ଦେଖିପାରୁଥିବେ। ବହୁତ ମାଡ଼ ହେଇଛେ, ପୁରା ଛିଡ଼େଇ ଦେଇଛନ୍ ଏଇଟା ପୁରା ପିଟି ପିଟି। ଆଉ ଆକ୍ଚୁଆଲି ଶୁଣ, ଆଜି ଗୋଟେ ଆମେ ପଦମପୁର ନାଟ ଦେଖି ଆସିଥିଲୁ, ଆଉ ଆଜି ଗୋଟେ ଆମକେ ବେଲେ ଭାଟ ଗୋଟେ ମିଲିଛନ୍। ହାଏ। ତ ସେ ଭାଟ ଟିକେ ଦେଖାଉଁ। ଆଉ ଭାଟ, ଭାଟ। ଆମେ ଆକ୍ଚୁଆଲି ନାଟ ଦେଖି ଆସିଥିନୁ। ଆଉ ତାପରେ ଆମକେ ଭାଟ ଗୋଟେ ମିଲଲେ, ଭାଟ ଭିଡିଓ ବନଉଛନ୍। ତ ଇଆଡ଼େ ଅଛନ୍ ଆମର୍, ମୋର୍ ମତରେ ଖରାପ ନାଇଁ ସେ। ଇଆଡ଼େ ଅଛନ୍ ଆମର୍ ଚିନୁ ଦା, ଶିବ ସଙ୍ଗମ ଏଣ୍ଟରଟେନମେଣ୍ଟ। ଦେଖିପାରୁଥିବେ, ତାଙ୍କର ଏଇଟା ବ୍ଲଗିଂ ଚାଲିଛେ। ପ୍ରମୋଟ କରବା ଲାଗି ବୋଲି କରି ଭାବ କି ଚ୍ୟାନେଲକେ, ମୋର୍ ତ ସବସ୍କ୍ରାଇବର ଭାଇ ଜାନିଛନ୍ କେତେ ମୋର୍ ସବସ୍କ୍ରାଇବର ଅଛେ, ମୁଇଁ କାର ଚ୍ୟାନେଲକେ କହିଯିବି ଯେ ଏଟା। ବାକି ସେ ଚ୍ୟାନେଲ ଭଲ୍ ଭିଡିଓ ଅଛେ, ସେ ଭିଡିଓ ଦେଖ ବୋଲିକିନି ମୁଇଁ କମ୍ୟୁନିଟିରେ। ଯେ ଚିନୁ ଦା, ଇଆଡ଼େ ଟିକେ ଆସ, ଆସ, ଆସ। ଆସ, ଆମର ତିନ୍ ଲୋକ୍ ଟିକେ ତମର ସାଙ୍ଗେ କଥା ହେମୁ। ଇଆଡ଼େ ବି ବ୍ଲଗ ଚାଲିଛେ। ଇଆଡ଼େ ବି ବ୍ଲଗ ଚାଲିଛେ। ୟୁଟ୍ୟୁବର ମାନେ ଆମେ ତମକେ କେ ବୋଲମୁ? ଭାଟୁ। ଭାଟୁ। ଭାଟୁ, ଭାଟୁ, ଭାଟୁ କେନ୍ ଡାଇଲଗ ଅଛି? ଟଙ୍କା ଦିଅ। ଟଙ୍କା ଗୋଟେ, ଇ ଶଲା ମାନେ ଆଜି କି ଔକାତ କେ, ଟଙ୍କା ଗୋଟେ କର ଔକାତ। ଆଜି ନାଇଁ ବୋଲି ନା। ଆଜିର ପେମେଣ୍ଟ, ଆଜିର ପେମେଣ୍ଟ। ଆଜି କମିଟିରେ ନାଇଁ ନା। କେନ୍ତା ନାଇଁ କରି ନା କହିଦିଅ ଟିକେ। ନାଇଁ, ମୋର୍ ତ ଯେତ୍କି କହେବାର୍ ଥିଲା ମୁଇଁ କହିଦେଲି, ସେଟା ମୋର୍ ବଡ ଦାଦାଙ୍କର ସେ କଥା ହେ। ଭୁଲିଗଲା। ଭୁଲିଗଲା ସେ, ଖରାପ ନାଇଁ ଭାବେ ଦର୍ଶକ ବନ୍ଧୁ, ଆପଣମାନେ ତ ଥଣ୍ଡା ଖୁବ୍ ହଉଥିଲା ଯେ ଭୁଲିଗଲେ। ଥଣ୍ଡା ବି ଲାଗୁଥିଲା, ସେ ଶାଲ କତଲି ବି ଆନିଛେ ଆଜ୍ଞା, 15 ଖଣ୍ଡ ଆନିଛେ, ବିଶ୍ୱାସ ନାଇଁ କର, ଦେଖେଇଦେବି କାଲକେ ହେଲା, 15 ଖଣ୍ଡ କତଲି ଆନିଛେ। ଦେଖିପାରୁଥିବେ, ଏଟା ଆମର୍ ସବୁ ସାମାନ ଖୋଲିଲେ ନା। ଠିକ୍ ଅଛେ, ଆମର୍ ସବୁ ୟୁଟ୍ୟୁବର ମାନଙ୍କର ସାଙ୍ଗେ ତ ଆଜି ମିଶିକରି ପୁରା ମଜା ମସ୍ତି ହେଲା। ଆଉ ଆଜି ଭୋଜି କର୍ମା କେଁ ନବ? କର୍ମା ତ? ଚାଲ। ସବୁ ୟୁଟ୍ୟୁବର ମାନେ ରହିବେ ଆଜି। ଆଉ ଭୋଜିର ବ୍ଲଗ ଯଦି ନାଇଁ ଆସଲା ବେଲେ ଜାନିଥିବ ନା। ସବସ୍କ୍ରାଇବ ପୁରା ନାଇଁ କରା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ ଏତିକିରେ ରଖୁଛୁ। ଫ୍ରେଣ୍ଡସ୍, ଆମର୍ ନବ ଭାଇ ଚ୍ୟାନେଲରେ ଆର୍ ଥରେ ମୁଇଁ ପଲେଇ ଆସଲି। ଷ୍ଟାର୍ଟିଂରେ ପ୍ରୋଗ୍ରାମ ଆରମ୍ଭ ହେବା ଆଗରୁ ଦେଖିଥିଲେ, ହେତ୍କି ବେଲେ ଟିକେ ଫ୍ରେଶ୍ ଦିଶୁଥିଲି, ଏବେ ଟିକେ ଧିମେଇ ଗଲି ନା। ଆଉ ଆମର୍ ଦୁଇ ଦୁଇଟା ଶଲା, ନବ ଶଲା, ରଞ୍ଜନ ଶଲା, ନୂଆ ନୂଆ ଶଲା, ନୂଆ କରି ହେଇଛନ୍ ଶଲା। ଖାଲି ବେଲେ ନାଟକ କେନ୍ତା ଲାଗଲା? ବହୁତ ଭଲ ଲାଗଲା। ବହୁତ ବଢ଼ିଆ ଲାଗଲା। ଦେଖ, ମୁଇଁ ଯାର୍ ବ୍ଲଗରେ ତାକେ ମୁଇଁ ପଚରଉଛେ। ତ ନାଇଁ, ଆଉ ବେଶୀ କଥା କିଛି ନାଇଁ ହଉନ, ଭିଡିଓ ଲମ୍ବା ହେଇଗଲେ ଦର୍ଶକ ମାନେ ସ୍କିପ୍ ମାରିଦେବେ, ନାଇଁ ଦେଖନ୍। ତ ଚ୍ୟାନେଲ ନବ କ୍ରିଏସନକେ ତ ଲାଇକ୍, ସେୟାର, ସବସ୍କ୍ରାଇବ କରବେ। ଡି ରଞ୍ଜନ ତାକେ ବି ଭଲ ପାଇବା ଦେବେ। ଆଉ ଚ୍ୟାନେଲରେ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ମାନେ ହଉଛେ। ଆପଣ ଥରେ ଚ୍ୟାନେଲକେ ଯନ୍, ଭିଜିଟ କରି କରି ଦେଖନ୍। ଆମେ ସବୁବେଲେ କହୁଛୁ ଚ୍ୟାନେଲର ନାଁ ମାନେ, କିନ୍ତୁ ଆପଣ ଯାଇକରି ନାଇଁ ଦେଖବାର୍। ଦେଖନ୍, ଥରେ ଦେଖନ୍ ଚ୍ୟାନେଲକେ। ଆପଣ ଯଦି ଭଲ ଲାଗୁଛେ, ଭିଡ଼ିଓ ମାନେ ଭଲ ଲାଗୁଛେ ବୋଲେ ଲାଇକ୍ କରନ୍, ନାଇଁ ବୋଲେ ଜବରଦସ୍ତି ନେସେ। ଲାଇକ୍ କରବେ, ସବସ୍କ୍ରାଇବ କରବେ ଯଦି ଭିଡ଼ିଓ ଭଲ ଲାଗୁଛେ। ତାର ପରିଶ୍ରମ ରଙ୍ଗ ଦେଖ, କେତେ ସୁନ୍ଦର ପରିଶ୍ରମ କରୁଛନ୍, ଥମ୍ବନେଲ୍ ବନଉଛନ୍, ଭିଡ଼ିଓ ଏଡିଟ୍ କରୁଛନ୍, ରାତି ଯାକ ଆସିକରି ଥଣ୍ଡା କାକରରେ ଆପଣମାନକେ ଭିଡ଼ିଓ ଦେଖାବା ଲାଗି, ଆପଣ ଭିଡ଼ିଓ ଦେଖାବା ଲାଗି ରାତି ଅନିଦ୍ରା ହେଇକିନା, ନାଇଁ ବୋଲେ ରଜାର ପିଲାମାନକେ କାଏଁ ଦରକାର ପଡ଼ିଛି, ଆସବେ ଆର୍ ଘରେ ଏଇନେ ଥଣ୍ଡା ଶୀତ କାକର ଖେବେ କୁହନ୍। ତ ଆପଣମାନେ ଦେଖନ୍, ଚ୍ୟାନେଲକେ ଦେଖନ୍, ଟିକେ ସପୋର୍ଟ କରନ୍, ଭଲ ପାଇବା ଦିଅନ୍। ହେନ୍ତା ବି ସପୋର୍ଟ କରୁଛନ୍, ଆପଣଙ୍କର ସପୋର୍ଟ ଲାଗି ଏକା ଆଜି ଏତ୍କି ଆଗକେ ଆସି ପାରିଛନ୍, ଯାହା ବି ହଉ। କିନ୍ତୁ ଆଉ ଟିକେ ସପୋର୍ଟ ଦରକାର, ଆଉ ଟିକେ ଭଲ ପାଇବା। दिल मांगे मोर ନା, दिल मांगे मोर। ଆପଣ ଯେତ୍କି ଭଲ ପାଇବା ଦେବେ, ଆପଣମାନକେ ହେତ୍କି ସୁନ୍ଦର ସୁନ୍ଦର ଭିଡ଼ିଓ ଦିଆହେବା। ତ ମୁଇଁ ଠିକ୍ ଅଛେ, ମୁଇଁ ଯେସି ଟିକେ ଗାଧା ପାଧା କରବି। 3-4 ଦିନ ହେଲା ନାଇଁ ଗାଧା। ଥଣ୍ଡାରେ ଏତ୍କି ବେଲରୁ ଗାଧି ପାରବ ତ? ହଁ, ସେ ଆଜି ଶଲା ମାନକେ ଗୋଧେଇବି। ଇ ଖରା ହେଲେ ଗାଧବି ବଲବ। ନାଇଁ, ନାଇଁ। ଏ ଫୁଲ, କହିଦିଅ ଆସ। କହିଦିଅ ଆସ, ଆସ, ଆସ। ମୁଇଁ କେତେବେଲେ ଗାଧସି ଯେ କହିଦିଅ ଟିକେ। ଆକ୍ଚୁଆଲି ଆମ ଫୁଲ ହେଲା ରାତି 3 ବଜେ ଗାଧସନ୍, 3 ବଜେ ଗାଧସନ୍। ବାକି ମକର ସନକ ଧରେ ଦେସନ୍ ସେ ଏଁ କଲା ବେଲକେ, ତମେ ତ ଜାନିଛ ନା। ଗାଧି ଯାସନ୍ ଯେ ଏବର୍ ଲାଗି ବେଶୀ ଶୀତ ଲାଗୁଛେ, ଫେର୍ ବି ବହୁତ ଥଣ୍ଡାରେ ଗାଧସନ୍। ଫ୍ରିଜ୍ ପାଏନ୍ ବି ନି ପାରେ, ବୁଝଲ କି ନି? ହେନ୍ତା ଡୋଡ଼ା ଡୋଡ଼ି ନାଇଁ ଡୋଡ଼ବନୁ। ତମେ ଠକୁଛ। ମୁଇଁ ତ ମୋର୍ ସାଙ୍ଗେ ଗଲେ ଯେଦିନ ପାଟବୁଡ଼ା ନାଇଁ ଗାଧି ନା। ନି ଗାଧି ନା। ଆରେ ଆକ୍ଚୁଆଲି 4 ଦିନ ହେଲା ଦର୍ଶକ ଆଜ୍ଞା ମାନେ ନି ଗାଧବାର, 4 ଦିନ ହେଲା। ବାସ୍ ମାରୁଛି। ଗନ୍ଧୁଛେ, ବିଶ୍ୱାସ କର ଆଜ୍ଞା ମାନେ। ଫ୍ରେଣ୍ଡସ୍, ଇଟାକେ ଇଗ୍ନୋର, ଇଗ୍ନୋର ମାରବେ ଇଟା। ଇଟା ଇଗ୍ନୋର ରେ, ମୁଇଁ ଗାଧସି, ଗାଧସି, ମୁଇଁ ଗାଧସି, ଗାଧସି। ଇଟା ନବର ଚ୍ୟାନେଲରେ ମକେ ଆଜି ଅପମାନ କରା ହଉଛି ଇଟା। ନାଇଁ ଫ୍ରେଣ୍ଡସ୍, ଆକ୍ଚୁଆଲି ଜାନିଛନ୍ ଶୀତ ମାସ କଥା କେତେବେଲେ, ଆକ୍ଚୁଆଲି ଗାଧବାଟା ତ ଲିଙ୍ଗ ଭାଇ ରେକର୍ଡ ରଖସନ୍ ବଲନୁ। କେତେ କେତେ ଦିନ ଗାଧ? କେତେ ଦିନ ଗାଧ? ଲାଷ୍ଟ କେତେ ଦିନ? 2 ବର୍ଷ, 3 ବର୍ଷ ଥରେ ଆର କି। ଥରେ କଥା ନାଇଁ ଗାଧନ, 2 ବର୍ଷ। କାଁ ହେଲା?